ଯେନ୍ଟା କି ଆଏଲା ସାମାନ ସବୁ ଜିନିଷ୍ ଦେଖିପାରୁଥିବେ, ଯେନ୍ଟା କି ଚାଷୀ ସାରିଲେନ। ତ ଆଜକେ ଟେନସନ୍ ବି ଯେନ୍ଟା କି ଦେଖିପାରୁଥିବେ, ଯେନ୍ଟା କି ମୀନା ବଜାର ମାନେ ପଲେଇ ଆଏଲାନ। ତ ଫ୍ରେଣ୍ଡସ୍, ଲାଇକ୍ ସବସ୍କ୍ରାଇବ୍ ନାଇଁ କରବା ବୋଲେ କାଣା କରୁଛ ତମେ? ଜଲଦି ଲାଇକ୍ ସବସ୍କ୍ରାଇବ୍ କରିଦିଅ। ଯେନ୍ଟା କି ମୀନା ବଜାର ମାନେ ଆଇସାରିଲାନ, ଯେନ୍ଟା କି ମୀନା ବଜାର। ଏ ଗାଡ଼ି ଷ୍ଟାର୍ଟ କର। ତ ହେଲୋ ଫ୍ରେଣ୍ଡସ୍, ଦେଖିପାରୁଥିବ ଯେନ୍ଟା କି ଆକାଶ ଧୁଲି ଆସିଗଲା, ଯେନ୍ଟା କି ବ୍ରେକ୍ ଡ୍ୟାନ୍ସ, ଯେନ୍ଟା କି ଟ୍ରେନ୍ ପହଞ୍ଚିଗଲା ଲୋକନାଥକେ, ଦେଖିପାରୁଥିବ ଯେନ୍ଟା କି ଇତନା ଖୁସି। ତ ଫ୍ରେଣ୍ଡସ୍, ମୁଇଁ ଭାବୁଛେଁ ମକର ସରଲେ ଗୁଟେ କ୍ୟାମେରା ଆନମି ବୋଲଛେଁ, ଯେନ୍ଟା କି DSLR। ତ ଫ୍ରେଣ୍ଡସ୍, ଆନମି କି ନାଇଁ ଆନେ ଟିକେ କମେଣ୍ଟ କରିଦିଅ। ଯେନ୍ଟା ଆନମି ବୋଲେ ଦେଖିପାରୁଥିବ ଯେନ୍ଟା କି ଲାଲ ଇମୋଜି କମେଣ୍ଟ କର, ଆରୁ ନାଇଁ ଆନେ ବୋଲେ ଯେନ୍ଟା କି ଇମୋଜି କମେଣ୍ଟ କରିଦିଅ। ତ ଫ୍ରେଣ୍ଡସ୍, ଦେଖିପାରୁଥିବ ଇ ଯୋଉ ଏନ୍ତା ଏତେ ଜିନିଷ୍ ଆଏଲାନ। ଫ୍ରେଣ୍ଡସ୍, ନେକ୍ସଟ ବ୍ଲଗ୍ ଆଇବା ବୋଲେ ଜଲଦି କମେଣ୍ଟ କରିଦିଅ। OP, OP, OP comment କରିଦିଅ, ଯେନ୍ଟା କି ନେକ୍ସଟ ବ୍ଲଗ୍ ଆଇବା, ଯେନ୍ଟା କି ମକର ଯାତ୍ରାଟା। ତ ଫ୍ରେଣ୍ଡସ୍, ଯେନ୍ଟା କି ରେଡ଼ି ହେଇଥିବା ଆର୍ ନେକ୍ସଟ ବ୍ଲଗ୍ ଆଇବା, ଯେନ୍ଟା କି ମୁଇଁ ଜୁକର ମାସ୍କ, ଯେନ୍ଟା କି ଜୁକର ଫେସ୍ ନା ଦେଖବ କେନ୍ତା ପୁରା हिलाएंगे हम दुनिया वालों आ रहे हैं, हम बोलेंगे। ତ ଦେଖିପାରୁଥିବ ଯେନ୍ଟା କି ଏତେ ଫଟା ହିନ୍ଦୀ କହେମି ନ। ତ ଫ୍ରେଣ୍ଡସ୍, ବ୍ଲଗ୍ ଏତେ।